ବ୍ଲାକ୍ ରେ ବଢିଆ ଲାଗୁଛେ। ଛୋଟ ଛୋଟ ମାଛ ଡିଜାଇନ ହେଇଛେ। କେନ୍ତା ଦିଶୁଛେ ଦେଖୁନ୍, ପୁରା ନୂଆ ଡିଜାଇନ। ସପ୍ଟାର ଡିଜାଇନ ହେଇଛେ ଦେଖୁନ୍। ଦେଖୁନ୍, ଆଁଚଲଟା ସାରା ଖାଲି ମାଛ ଅଛି କାମ। ଏଇଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଯିଏ ଦେଖବା ପହଲା ବୁକିଂ କରିଦେବା, ଏତ୍କି ବଢିଆ ଲାଗୁଛେ। 4000, 4500 ଭିତରେ। ଏଇଟା 4000ରୁ 4500 ଭିତରେ ଆସବା। ଦେଖୁନ୍, କେତେ ବଢିଆ ସୁନ୍ଦର କଲେକ୍ସନଟେ ଆପଣମାନେ। ଧଡ଼ି ମାଛରେ ଅଛି। ଡିଜାଇନ ଅଛି ଦେଖୁନ୍, ଏଟା ମାଛ ହେଇଛି। ଆଁଚଲ ମଝିରେ ଏଟା ମାଛର ଡିଜାଇନ। ମାଛର ଡିଜାଇନ ଅଛି, ପତର ବାଇ ମାଛ ବାଇ ବି ଦିଶୁଛେ। ମାଛ ହେ। ବଡିଟା ଦେଖୁନ୍। ଆଉ ବଡି ଦେଖୁନ୍, ପୁରା ସେ ଲହରିଆ ସପ୍ଟା ଟାଇପର ଦେଖୁନ୍, ମାଛ ଧଡ଼ି, ଧଡ଼ି କମ ଥାଇକି ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ, ପୁରା ହେଭି କ୍ୱାଲିଟିର ଶାଢ଼ୀ ବି ଲାଗୁଛେ। ଆମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚି ଗଲି ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ହେଲା ଶିବାନୀ ମେହେର ନାନୀଙ୍କର ଦୁକାନ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ। ଆଜିକା ଦେଖମା ଆପଣମାନଙ୍କର ଡିମାଣ୍ଡ ଯେନ୍ଟା ଥିଲା କଲେକ୍ସନ, ଯେହେତୁ ବିହାଘରିଆ ସିଜନ ଇନୁ କି ଷ୍ଟାର୍ଟ ହେଇଗଲାନ ଦଶହରା ପରେ, ଏଥର କାର୍ତ୍ତିକ ଲାଗବା, ଏଥର ବିହାଘରିଆ ସିଜନ ମାନେ ଲାଗୁ ହେବା, ଆଉ ତାପରେ ବଡୁ ଘରିଆ ବି ଲାଗବା। ତ କେନ୍ତା କଲେକ୍ସନ ଅଛେ, କାଣା ଅଛେ ସେ ପ୍ରାଇସରେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ତାଙ୍କର ମେଗା ସୋରୁମକେ ଆସବେ ବେଲେ ସମ୍ବଲପୁରୀ ଶାଢ଼ୀର ଦେଖୁନ୍, କେତେ ବଢିଆ ସୋରୁମ ଦେଖୁନ୍। ଆପଣମାନେ ଏଟା ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍। ଇହାନି ଆସବେ ବେଲେ ସବୁ ପ୍ରକାର କଲେକ୍ସନ ଆପଣମାନେ ଗୁଟେ ଦୁକାନରୁ ହିଁ ନେଇ ପାରବେ। ଦେଖୁନ୍, ଡ୍ରେସନୁ ନେଇକରି, ଥାନନୁ ନେଇକରି, ପ୍ୟାଚ୍ ୱାର୍କନୁ ନେଇକରି, ଯାହା ଯାହା ସମ୍ବଲପୁରୀର A to Z ଯାହା କଲେକ୍ସନ ଦରକାର, ସବୁ ଗୁଟେ ଦୁକାନେ ପାଇଯିବେ। A to Z collection, ସବୁ କଲେକ୍ସନ ଆଗକେ ଦେଖମା। ତ ଯାଅ, ତାକୁ ପଚରାମା। ତ ନାନୀ, ଫେର୍ କେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ନାଁ, ଦୁକାନର ନାଁ ଫେର୍ କେ କହିଦଉ। ମୋର୍ ନାଁ ଶିବାନୀ ମେହେର, ଆଉ ଆମର୍ ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଉ ଆମର୍ ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା, ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଏଇଟା ତ ଆଡ୍ରେସ। ଆଉ ଯେନ୍ ମାନେ ଅନଲାଇନ ମଗାଲେ ବି ପଠଉଛନ୍ ନେ? ଅନଲାଇନ ବି ହେବା, ଶାଢ଼ୀ ଅନଲାଇନ ହେବା, କୁର୍ତ୍ତି ସବୁ ଅନଲାଇନ ହେବା। କୁର୍ତ୍ତି ସବୁ ଅନଲାଇନ ହେବା। ଯେନ୍ ମାନେ ବି ନେବେ, ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରିବେ, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଦେଖାମା ବିହାଘରିଆ ସ୍ପେଶାଲ ଯୁଡ଼ି ଯୁଡ଼ି କଲେକ୍ସନ। ବିହାଘରିଆ ସ୍ପେଶାଲ, ଯେହେତୁ ବିହାଘରିଆ ସିଜନ ଷ୍ଟାର୍ଟ ହେଇଯିବା। ହଁ, ଦଶହରା ତ ସରିଲା, ବିହାଘରିଆ ଷ୍ଟାର୍ଟ ହେଇଗଲା ନା। ଯେନ୍ ଦେଖମା ଯୁଡ଼ି ଯୁଡ଼ି କଲେକ୍ସନ। ଯୁଡ଼ି ଯୁଡ଼ି କଲେକ୍ସନ ଦେଖୁନ୍, ଯେହେତୁ ବିହାଘରିଆ ସିଜନ ଏଥର ଷ୍ଟାର୍ଟ ହେଇଯିବା। 2000ରୁ 3000 ଭିତରେ ଫାର୍ଷ୍ଟ ଦେଖ। 2000ରୁ 3000 ଭିତରେ। ଦେଖୁନ୍ ଫାର୍ଷ୍ଟ କଲେକ୍ସନ। ସପ୍ଟା ସପ୍ଟା ହେଇକିରି ଅଛି ଦେଖୁନ୍। କେତେ ବଢିଆ ଲାଗୁଛେ। 3000 ଭିତରେ ହିଁ ଆସବା। ଏଇଟା ଦେଖୁନ୍ ଆଁଚଲ। ଆଁଚଲଟା। ଏଇଟା ଦେଖୁନ୍। ଏଇଟା ବଡି ଦେଖୁନ୍। ଏଇଟା ସବୁ ଅଣ୍ଡର 3000, ଏଇଟା ଯାହା ଦେଖା ହେବା। ତାର ଯୁଡ଼ି ମାନେ ବି ସବୁ ମିଲିଯିବା, ଯେ ଦୁଇ ଦୁଇଟା ନେବାର ଲାଗି ଚାହିଁବେ। ଆଉ ଗୋଟେ ଦେଖୁନ୍, ଏଇଟା ହାଫ ହାଫରେ ପର୍ପଲ ଆଉ ଲାଇଟ କଲର ଉପରେ ଅଛି। କେତେ ବଢିଆ ଲାଗୁଛେ, ପର୍ପଲ ଆଉ ଲାଇଟ କଲରରେ ଅଛି। ଦେଖୁନ୍ ଆଁଚଲଟା, ଧଡ଼ି ଆଁଚଲ ମେରୁନ ରହବା। ଆଉ ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଟା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଡିଜାଇନ ବି ବଢିଆ ହେଇଛେ ତାର। ଏ ସବୁ ଯୁଡ଼ି କହିବେ ବେଲେ 3000 ଭିତରେ ଆସବା ସବୁଟା। 3000 ଭିତରେ ଆସବା। ଆଉ ଯେନ୍ ମାନେ ବି ଯଦି ନେବାର୍ ଲାଗି ଚାହୁଁଛନ୍, ଯଦି ପ୍ରାଇସ୍ ଜାନି ନା ପାରଲେ, ତାଙ୍କୁ ଫୋନ କରିକି ପଚରାବେ, ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍। ସ୍କ୍ରିନଶଟ କରିକି ହ୍ୱାଟ୍ସଆପରେ ଦେବେ। ହଁ, ପ୍ରାଇସ୍ ଆପଣଙ୍କୁ ବତେଇ ଦିଆହେବ। ପ୍ରାଇସଟା। ଏଟା ଦେଖୁନ୍ ଆଁଚଲ। ଆଁଚଲ। ଆଉ ବଡି ଦେଖୁନ୍, ମେହେନ୍ଦି କଲର ଅଛେ। ମେହେନ୍ଦି କଲର ବଡି ରହିବା। ଧଡ଼ି ଆଁଚଲ ମେରୁନ ଅଛେ ଦେଖୁନ୍। ଏତାର ବି ଯୁଡ଼ିଟା ଅଛେ ସେମ୍। ଏଟା ବି ଦେଖୁନ୍ 3000 ଭିତରେ ସବୁ ଯାହା ଶାଢ଼ୀ ଦେଖା ଯାଉଛି, ସବୁ 3000 ଭିତରେ ଆସବା। 3000 ଭିତରେ ଆସବା। ଏଇଟା ଗୋଟେ ଦେଖୁନ୍ ବଟର ଗ୍ରୀନ ଟେ, ବଢିଆ ଲାଗୁଛେ ଏଟା ବି। ଦେଖୁନ୍, ବ୍ଲୁ କଲର ଧଡ଼ି ଆଁଚଲ ରହିବା ଏତାର। ବଡିଟା ପୁରା ଗ୍ରୀନ ରହିବା ଦେଖୁନ୍। ଏତାର ବି ଆସବା ଯୁଡ଼ି। ସବୁ ଶାଢ଼ୀର ଆଜ୍ ଯୁଡ଼ି ଯୁଡ଼ି ଆସବା, ଯେହେତୁ ବିହାଘରିଆ ଲାଗି ଦେଖୁନ୍, କଲେକ୍ସନ ଆସିଗଲାନ। ସବୁ ଯୁଡ଼ି ହିଁ ଆସବା ଦେଖୁନ୍। ଆପଣମାନେ ଆସିକରି ବହୁତ ହି ଶସ୍ତା ଦାମରେ, ହୋଲସେଲ ଦାମରେ ଆପଣମାନେ ଆସିକି ତାଙ୍କ ଦୁକାନ ନେଇ ପାରବେ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଆଉ ଏଟା ହେଲା ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଏଟା ଆପଣମାନେ ନେଇ ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ସମ୍ବଲପୁର ନନ୍ଦପଡ଼ାରୁ। ତାପରେ ଦେଖମା। ଏଟା 3000 ଉପରେ ଆସବା। ଏଟା 3000 ପ୍ଲସ୍ ଆସବା କେ? ହଁ, ଡବଲ ଧଡ଼ି ଯେହେତୁ ଅଛେ। ହଁ, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ ବର୍ଡର ଅଛେ। ଆଉ ଦେଖୁନ୍ କେତେ ବଢିଆ ବେବି ପିଙ୍କ। ମନା କରା ହେଇଛି ବୋଲି ନାଇଁ ଦେବାର ପ୍ରାଇସଟା ଭିଡିଓରେ। ବ୍ଲାଉଜ ପିସ୍ ବି ରହିବା। ବ୍ଲାଉଜ ପିସ୍ ବି ଆସବା। ଏଟାର ବି ଯୋଡ଼ି ମିଲିଯିବା। ହଁ, ଆପଣମାନେ ବହୁତ ହି ଶସ୍ତା ଦାମରେ ତାଙ୍କର ଦୁକାନକେ ଆସିକରି ନେଇ ପାରବେ ସବୁ କଲେକ୍ସନ। ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ଭିଜିଟ କରୁନ୍ ତାଙ୍କର ଦୁକାନକେ। ରେଡ୍ ଆଉ ଗ୍ରୀନ କଲରରେ। ଦେଖୁନ୍, ତାର ଆଁଚଲଟା ବି ବଢିଆ ଲାଗୁଛେ, ଗ୍ରୀନରେ ଅଛେ। ଆଉ ବଡିଟା ପୁରା ରେଡ୍ ଆସବା ଦେଖୁନ୍। ବଡିରେ ଦେଖୁନ୍ କିଛି ଏନ୍ତା ପ୍ରକାର ଆସବା। ବଢିଆ ଲାଗୁଛେ, ଫୁଲ ଫୁଲ ଡିଜାଇନ ହେଇଛେ ସବୁ। ତାର ଯୁଡ଼ି। ତାର ଯୁଡ଼ି ବି ଆଭେଲେବଲ ଅଛେ। ଦେଖୁନ୍, ଯେନ୍ ମାନେ ବି ଯୁଡ଼ି ଯୁଡ଼ି ନେବାର୍ ଲାଗି ଚାହୁଁଛନ୍, ଆଭେଲେବଲ ଅଛେ। ବିହାଘରିଆ ସିଜନ ଲାଗି ଦେଖୁନ୍, ବଡ଼ଘରିଆ ବିହାଘରିଆ ଲାଗି ଯେନ୍ ମାନେ ଶସ୍ତା ଦାମରେ ଶାଢ଼ୀ ଖୋଜୁଛନ୍, ତାଙ୍କର ଦୁକାନକେ ଆସୁନ୍। ଲାଇଟ୍ କଲର ଏଇଟା। ପୁରା ହୋଲସେଲ ଦାମରେ ସବୁ ଶାଢ଼ୀ ନେଇକରି ଯିବେ। Official pattern. ଏଇଟା ଦେଖୁନ୍ ଆଞ୍ଚଲ। ଲାଗବା ଦେଖୁନ୍ ଏଇଟା ଆଞ୍ଚଲ। ଇଆଡ଼େ ବି ଫୋଲ୍ଡ ହେଇଛେ ଆଞ୍ଚଲଟା। ଆଉ ବଡି ଦେଖୁନ୍ କେତେ ପ୍ରକାର ଅଛେ। କେତେ ବଢ଼ିଆ ଲାଗୁଛେ। ଆଉ ଗୋଟେ ଏଇଟା ଦେଖୁନ୍ ତାର ଯୁଡ଼ି। ଏଇଟା 3000 ଉପରେ ଆଇବା କି 3000? 3 ଭିତରେ। 3 ଭିତରେ ଆସବା। ସେ ଗୁଟେ ଡବଲ ଧଡ଼ି ଥିଲା ବୋଲେ 3 ଉପରେ। ଏଇଟା ବି 3 ଭିତରେ ଆସବା ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଦେଖୁନ୍, ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଇଟା। ତାର ବଡିଟା ବି ଦେଖୁନ୍, ରେଡ୍ ଆଉ ଲାଇଟ୍ ପିଙ୍କ, ବେବି ପିଙ୍କ କଲର ବଢ଼ିଆ ଲାଗୁଛେ। ଏତାର ବି ଦେଖୁନ୍ ଏଇଟା ଯୁଡ଼ି। ଚକ୍ର ଚକ୍ର ହେଇଛେ ଏଥିରେ ବି। ସବୁ କଲେକ୍ସନ ଆପଣମାନେ ନେଇ ପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। କଲରରେ ଅଛି ଏଇଟା ବି। ଦେଖୁନ୍ ତାର ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ, ତାର ବି ସ୍ୱସ୍ତିକର ବି କାମ ହେଇଛେ ଆଞ୍ଚଲରେ। ହଁ। ତାର ବଡିଟା ଦେଖୁନ୍, ତାର ବଡି ବଢ଼ିଆ ଲାଗୁଛେ, ଏଇଟା ବି 3000 ଭିତରେ ଅଛେ। 3000 ଭିତରେ ଆସବା। ଏଇଟା ଦେଖୁନ୍ ତାର ଆଉ ଗୋଟେ ଯୁଡ଼ି। ଆଉ ଗୋଟେ ଦେଖୁନ୍, ପିଙ୍କରେ ପାନପତର ଡିଜାଇନ ଅଛେ ଦେଖୁନ୍। ପିଙ୍କରେ ଗ୍ରୀନ କଲର ଅଛେ। ଦେଖୁନ୍ ତାର ଆଞ୍ଚଲଟା ବଟର ଗ୍ରୀନରେ ରହେବା। ବଡିଟା ଦେଖୁନ୍, ବଡି ଦେଖୁନ୍, ବହୁତ ହି ବଢ଼ିଆ। ଅଛେ, ସୁନ୍ଦର ଲାଗୁଛେ ପୁରା। ଡିଜାଇନଟା ବି ଛୋଟ ଛୋଟ। ରେଟ୍ ବି ପୁରା ବହୁତ ହି ଶସ୍ତା ଦାମରେ ନେଇ ପାରବେ। ରେଟ୍ ବି 3000 ଭିତରେ ଅଛେ। 3000 ଭିତରେ ହିଁ ଆପଣମାନେ ନେଇ ପାରବେ। ଯୁଡ଼ି ଦେଖୁନ୍। ଏକ୍ସାକ୍ଟ ପ୍ରାଇସଟା ଆପଣମାନେ ଦୁକାନକେ ଆସଲେ ଜାନି ପାରବେ କି ନା ତ ଅନଲାଇନ ପଚରାବେ ବେଲେ ଆପଣଙ୍କୁ ବତେଇ ଦିଆହେବା। ପଚରାଲେ ବି ସ୍କ୍ରିନଶଟ କରିକି ବତେଇଦେମା। ଆଉ ପୁରା ହୋଲସେଲ ରେଟ୍ ହିଁ ଲାଗବା। ଆଉ ଏଇଟା ଗୋଟେ ଦେଖୁନ୍, ବଢ଼ିଆ ଲାଗୁଛେ। ପୁରା ନୂଆ ଡିଜାଇନ ଆସିଛେ। ଡବଲ ଡବଲ କଲରରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। କମ୍ କମ୍ ରେଞ୍ଜରେ ଏଇଟା ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଆସିଛେ ଦେଖୁନ୍। ସୁନ୍ଦର କ୍ୱାଲିଟିର ଶାଢ଼ୀ ମାନେ। ଦେଖୁନ୍। ଏଇଟା ବି 3000 ଭିତରେ। ଏଇଟା ବି ଦେଖୁନ୍, 3000 ଭିତରେ ଆସିଯିବା। ଏଇଟା ଯୁଡ଼ି। ଆଉ ଗୋଟେ ଦେଖୁନ୍, ଏଇଟା ଅରେଞ୍ଜ କଲରରେ ଅଛେ। ଏଇଟା ଡବଲ ଧଡ଼ି। ଡବଲ ବର୍ଡର ଦେଖୁନ୍, ଅରେଞ୍ଜ କଲରରେ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ରେଡ୍ କଲରରେ ହବା। ଆଉ ବଡିଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବି ଯାହାକି ଦରକାର ଦୁଇଟା ମିଲିଯିବା ଦେଖୁନ୍। ଏଇଟା ବି ଯୁଡ଼ା ଯୁଡ଼ା ସବୁ ମିଲିଯିବା ଦେଖୁନ୍। ଯୁଡ଼ା ମିଲିଯିବା। ଯୁଡ଼ା ଯୁଡ଼ା ଯେନ୍ ମାନେ ଖୋଜୁଛନ୍ ତାଙ୍କର ଲାଗି ବି ବଢ଼ିଆ ବଢ଼ିଆ କଲେକ୍ସନ। ସିଙ୍ଗଲ ଧଡ଼ିରେ ଅଛେ। କଲରରେ ଅଛେ ଦେଖୁନ୍, ଠିକଡ଼ି ଠିକଡ଼ି ଡିଜାଇନରେ। ଦେଖୁନ୍, ଗ୍ରୀନ କଲର ଆଞ୍ଚଲ, ବର୍ଡର ଆଞ୍ଚଲ ଗ୍ରୀନ ଅଛେ, ଆଉ ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏତାର ଯୁଡ଼ିଟା ଏଇଟା। ଏଇଟା ଗୋଟେ ଦେଖୁନ୍, 3000 ଭିତରେ ଅଛେ ଦେଖୁନ୍, ସବୁ ପ୍ୟାଟର୍ନ ଅଛେ ଏଇଟା। ବଢ଼ିଆ ଲାଗୁଛେ କଲର ବି ଦେଖୁନ୍, ବ୍ରାଉନ ସାଙ୍ଗେ ପର୍ପଲର ମିକ୍ସ ଅଛେ। ଏଇଟା ଆଞ୍ଚଲ ରହବା ଦେଖୁନ୍ ଷ୍ଟାରରେ। ଆଉ ତାର ବଡିଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ। ବହୁତ ହି ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍ ତାର ଯୁଡ଼ି। ସବୁ ଶାଢ଼ୀର ଆଜ୍ ପ୍ରାୟ ଦେଖୁନ୍ ଯୁଡ଼ି ଯୁଡ଼ି ଆଭେଲେବଲ ଅଛେ, ଯେହେତୁ ବିହାଘରିଆ ଲାଗି ସବୁଥି ଯୁଡ଼ି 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 ଆଭେଲେବଲ ଅଛେ। ଆଉ ପୁରା ହୋଲସେଲ ଦାମରେ ଆପଣ ନେଇ ପାରବେ ତାଙ୍କର ଦୁକାନକେ ଆସିକରି। ଆଉ ରେଟ୍ କି ଶସ୍ତା ଦେସନ୍ ଯେ ସେଥିଲାଗି ବୋଲି ତାଙ୍କର ଦୁକାନେ ସବୁବେଲେ ଯାତ୍ରା ବାଗି ଭିଡ଼ ଥିସି। ଏଇଟା ଗୋଟେ ଦେଖୁନ୍ ରାମା ଗ୍ରୀନରେ ବ୍ଲୁ। କମ୍ ରେଞ୍ଜରେ, ହେଇ 3000 ଭିତରେ। 3000 ଭିତରେ ଆସବା। ଦେଖୁନ୍ ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ହେଲା ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବି ଯୁଡ଼ି କହିବେ ବେଲେ ବି ମିଲିଯିବା। ଏଇ ଶାଢ଼ୀର ବି ଯୁଡ଼ି ଆଭେଲେବଲ ଅଛେ। ଦେଖୁନ୍, ସବୁ ଶାଢ଼ୀର ଆଜିକା ଯୁଡ଼ି ଯୁଡ଼ି ଆଭେଲେବଲ ଅଛେ। ଦେଖୁନ୍, 3000 ପ୍ଲସ୍ ଆସବା ଏଇଟା। ଏଇଟା ରାମା ଗ୍ରୀନ ନା ବ୍ଲୁ ଧଡ଼ି ଆଞ୍ଚଲରେ? ବ୍ଲୁ ଧଡ଼ି ଆଞ୍ଚଲ। ପ୍ରିଣ୍ଟ ଛୋଟ ଛୋଟ ଅଛେ, କପଡ଼ା ବି ଆଉ ଟିକେ ଫାଇନ୍ ରହବା, ହେଥିଲାଗି ପ୍ରାଇସ୍ ଟିକେ ଅଛେ। 3ରୁ 4 ଭିତରେ ଆସବା। 3000, 4000 ରେଞ୍ଜ ଆସବା ଏଟା। ଟିକେ ଅଧିକା କ୍ୱାଲିଟି ଅଛେ। 3500 ଭିତରେ, 4 ବି ନାଇଁ। 4 ବି ନା, 3500 ଭିତରେ ଆସବା ଦେଖ। ଭିତରେ ଆସବା। ତାପରେ ଦେଖବା ଗୋଟେ ସପ୍ଟାର ଡିଜାଇନ ଅଛେ। ଏଇଟା ଗୋଟେ ଦେଖୁନ୍, ସପ୍ଟା ସପ୍ଟା ପଶାପାଲି ଡିଜାଇନ ଅଛେ ଦେଖୁନ୍। ବ୍ଲୁ କଲର ଅଛେ, ରେଡ୍ ଅଛେ, ହ୍ୱାଇଟ୍ ଅଛେ ତାର। ଏଟା ଦେଖୁନ୍, ତାର ଆଞ୍ଚଲରେ ବି କେତେ ସୁନ୍ଦର ଫୁଲ ଡିଜାଇନ ହେଇଛେ। ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗବା। ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। 3000 ଭିତରେ ଆସବା। ଏଇଟା ବି ଦେଖୁନ୍ 3000 ଭିତରେ ଆସବା। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ସବୁ ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ ଆଜିର ଭିଡିଓଟା ହେଲା ସବୁ ବଜେଟର ଭିଡିଓ। ତାଙ୍କର ଯେ ନେକ୍ସଟ ଭିଡିଓ ଆସବା ପ୍ରିମିୟମ କ୍ୱାଲିଟି। ହେଭି ରେଞ୍ଜର ଶାଢ଼ୀ ଲେଖାନ୍ ଡିଜାଇନ ହେଇଛେ। ଟେରାକୋଟାର ଡିଜାଇନ ଅଛେ, ପରଭା ଡିଜାଇନ। ଅଛି ଏଟା ବି। ହଁ, ସପ୍ଟାର ଡିଜାଇନ ଅଛେ ଦେଖୁନ୍। ଆଞ୍ଚଲରେ ବି ଦେଖୁନ୍, ପୁରା ସପ୍ଟାର କାମ ହେଇଛେ। ତାର ବଡିଟା ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। 3500 ଭିତରେ ଆସବା। ମାତ୍ର 2900 ଭିତରେ ଆସବା। 3500। 3500 ଭିତରେ ଆସବା ଦେଖୁନ୍ ଏଟା। ଏଡ଼କି ବଡ଼ ଡିଜାଇନ ହେଇକରି ବି ଦେଖୁନ୍ କେତେ ବଢ଼ିଆ ଶସ୍ତା ଅଛେ, କେତେ ସୁନ୍ଦର ଶାଢ଼ୀଟେ। ତାପରେ ଦେଖମା। ଏଇଟା ଗୋଟେ ଦେଖମା, 3000 ଭିତରେ। ଏଇଟା ଦେଖୁନ୍। ଦେଖୁନ୍, ଏଇଟା ବଢ଼ିଆ ଲାଗୁଛେ, ରେଡ୍ ହ୍ୱାଇଟ୍ କମ୍ବିନେସନରେ ଅଛେ। ବଜେଟରେ ଅଛେ ସବୁ। ବଜେଟ ଭିତରେ ଆସବା ଏଇଟା, 3000 ଭିତରେ। ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର ହେଇଛେ ଏଇଟା। ଆଉ ତାର ବଡିଟା ଦେଖୁନ୍। ବଡିଟା। 3000 ଭିତରେ। ଏଟା ଗୋଟେ ଦେଖୁନ୍, ନୂଆ ପ୍ୟାଟର୍ନ ଅଛେ, ନୂଆ ଡିଜାଇନ ଅଛେ, ଦେଖୁନ୍, ଏଟା ସ୍କୋୟାର ସ୍କୋୟାର ଟାଇପରେ। ଏଟା ବି ଦେଖୁନ୍, 3500 ଭିତରେ ଆସବା। ଦେଖୁନ୍, ଏଟା ଆଞ୍ଚଲ। ବଡିଟା। ବୁର୍ଲା ନୁ ଆସିଲେ ପହେଲା ସମଲେଇ ମନ୍ଦିର ପଡବା, ତାର ରିଙ୍ଗ ରୋଡ ହେତେ ଲେ ଆଇବେ। ଦେଖିବେ ନନ୍ଦପଡ଼ା ଲେଖା ହେଇଛେ ନଦୀ ତେ। ଏଟା ଗୋଟେ ଦେଖୁନ୍, ମୟୂର ଡିଜାଇନ ହେଇଛେ, କଲର୍ସ ଡିଜାଇନ ହେଇଛେ, ନୂଆ ଡିଜାଇନ ହେଇଛେ ଏଟା ବି। କେତେ ବଢ଼ିଆ ଲାଗୁଛେ କଲେକ୍ସନ ଦେଖୁନ୍, କଲର୍ସ ଡିଜାଇନ ଅଛି ଆଞ୍ଚଲରେ, ଏଟା ବଡିଟା ଦେଖୁନ୍। ତିନିଟା। ବହୁତ ହି ସୁନ୍ଦର ଦିଶୁଛେ, ଆପଣ ନେଇ ପାରବେ। ଏଇଟା ଦେଖୁନ୍, 3000 ଭିତରେ। ଏଇଟା ବି ଦେଖୁନ୍, 3000 ଭିତରେ ଆସବା। ଦେଖୁନ୍, କେତେ କେତେ ବଡ଼ ବଡ଼ ଡିଜାଇନ ବି ଦେଖୁନ୍, ଆଜିକା କେତେ ବଢ଼ିଆ ଲାଗୁଛେ, ସ୍ପେଶାଲ କଲେକ୍ସନ, ସ୍ପେଶାଲ ପ୍ରାଇସରେ 3000 ଭିତରେ ଦେଖୁନ୍, ଆପଣ ଅନେକ କଲେକ୍ସନ ମାନେ ପାଇଯିବେ। ତାରପରେ ଦେଖମା। ସୁମତି କଲର ଟାଇପ। ସବୁ ନୂଆ ନୂଆ ଡିଜାଇନ ଅଛି, ଫାଇନ କ୍ୱାଲିଟିର ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗବା। ହଁ। ବହୁତ ହି ବଢ଼ିଆ ଜବରଦସ୍ତ ଦିଶୁଛେ। 4ରୁ 5000ରେ ଦେଖମା। ଏଇଟା 4000ରୁ 5000 ରେଞ୍ଜରେ ଆସବା। ଏଇଟା ବ୍ଲାଉଜ ପିସ୍ ଆସିବା ନାଇଁ ତି? ବ୍ଲାଉଜ ଆସବା, ଦେଖୁନ୍। ଏ ଦେଖୁନ୍, ଆଞ୍ଚଲ। କ୍ୱାଲିଟି ଆଉ ଟିକେ ଫାଇନ ରହବା ଆଉ। ଏଟା 4000ରୁ 5000 ବଜେଟ ରେଞ୍ଜରେ, ଇ ରେଞ୍ଜରେ ବହୁତ ହି ଘିନସନ୍। ଏତାର ବ୍ଲାଉଜ ପିସ୍ ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ମେରୁନରେ ଅଛେ। ଆପଣ ନେଇ ପାରବେ। ଆଉ ଗୁଟେ ଦେଖମା ପିଙ୍କ କଲରରେ। ପିଙ୍କରେ ଗ୍ରୀନ ଧଡ଼ି ଆଞ୍ଚଲ ଅଛେ ଏଟା। ଏଟା ଦେଖୁନ୍, 4500 ଭିତରେ ଆସବା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, 4500 ଭିତରେ ଆସବା ଦେଖୁନ୍। ସୁନ୍ଦର ଲାଗୁଛେ ଏ ଶାଢ଼ୀଟା ବି। ବହୁତ ହି ବଢ଼ିଆ ଅଛେ। କ୍ୱାଲିଟିର ହେବା। ଆଉ ତାର ଆଞ୍ଚଲଟା ବି ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ଆସବା। 4500 ଭିତରେ ଆସବା। ଏଇଟା ବି ଦେଖୁନ୍, ମାତ୍ର 4500 ଭିତରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ସବୁ କଲେକ୍ସନ ଆପଣ ଦେଖୁଥାଉନ୍। ଏକ ସେ କଲେକ୍ସନ ଦେଖା ହେବା, ବଜେଟରେ ଯାହା ଯାହା ଅଛି। ଗ୍ରୀନରେ ଅଛି, ପାଟ ଧଡ଼ି ଅଛି। ଦେଖୁନ୍, ତାର ଡିଜାଇନଟା କେତେ ବଢ଼ିଆ ହେଇଛେ। ପାଟ ଧଡ଼ି ଅଛି ଦେଖୁନ୍। ଫୁଲ ଡିଜାଇନ ହେଇଛେ ପୁରା। ଉପରେ ବି ତାର ଘର ଡିଜାଇନ ହେଇଛେ। ଦେଖୁନ୍, ତାର ଆଞ୍ଚଲ ଏଟା ଅଛି। ଆଞ୍ଚଲ। ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଟା। ସୁନ୍ଦର ଲାଗୁଛେ ଏ ଶାଢ଼ୀ ବି। 4500, 5000 ଭିତରେ ଆସବା। 5000 ଭିତରେ ଆସବା। ଏଟା ଗୋଟେ ଦେଖୁନ୍, କେତେ ସୁନ୍ଦର ଡିଜାଇନ ଏଟା ବି। ଛୋଟ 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 ପ୍ରିଣ୍ଟ ଅଛି, ପ୍ରାୟ ସମସ୍ତେ ଛୋଟ ଛୋଟ ପ୍ରିଣ୍ଟରେ ହିଁ ପସନ୍ଦ କରସନ୍ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ, ଏଟା ବି ଦେଖୁନ୍, ପାଟ ଧଡ଼ିରେ ଅଛି। ପାଟ ଧଡ଼ିରେ ଅଛି, ଗୋଲ୍ଡେନ। ଆଉ କଲର ଦେଖୁନ୍, ପର୍ପଲ କଲରରେ ଅଛି, କେତେ ବଢ଼ିଆ ଲାଗୁଛେ। ପର୍ପଲ ସାଙ୍ଗେ ବ୍ଲୁ ଅଛି ଦେଖୁନ୍। ଏଟା ବି 4ରୁ 5 ଭିତରେ। ଏଟା 4ରୁ 5 ଭିତରେ ଆସବା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ହେଭି କ୍ୱାଲିଟିର ଶାଢ଼ୀ ବି ଦେଖୁନ୍, ପୁରା ଶସ୍ତା ଦାମରେ ମିଳିଯିବା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, 3500 ଭିତରେ ଅଛି। 3500 ରେଞ୍ଜରେ ଆସବା ଏଟା। ଏଟା ଦେଖୁନ୍, ତାର ଭିତରେ ଆସବା ଆଞ୍ଚଲ। ଆଉ ବଡି ଦେଖୁନ୍। ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ବି ଛୋଟ ଛୋଟ କାମରେ ହେଇଛେ ଦେଖୁନ୍। ବହୁତ ହି ବଢ଼ିଆ ବଢ଼ିଆ ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ, ସବୁ ନୂଆ ନୂଆ ଡିଜାଇନ, ବିହାଘରିଆ, ବଡ଼ଘରିଆ ସିଜନ ଲାଗି ଦେଖୁନ୍ ଆସିଗଲାନ। ସବୁ ବଟରଫ୍ଲାଏର। ଆଗରୁ ବି ଦେଖିଥିଲେ ବଟରଫ୍ଲାଏ, ଟେରାକୋଟାରେ ଗ୍ରୀନ କଲର ଦେଖିଥିଲେ ଏଟା। ଏଟା ଦେଖୁନ୍ ତାର ଆଞ୍ଚଲ। ତାର ବଡି। ଏଇଟା ତାର ବଡି ଦେଖୁନ୍, ବଟରଫ୍ଲାଏ ଡିଜାଇନରେ ଅଛି। ତାର କଲର ଚେଞ୍ଜ ହେଇକିରି ଆସିଛେ ପର୍ପଲ ସାଙ୍ଗେ। ଏଟା ଦେଖୁନ୍ ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍, ବହୁତ ସୁନ୍ଦର। କମ ରେଞ୍ଜରେ। କମ ରେଞ୍ଜରେ ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ। କେତେ ବଢ଼ିଆ ଲାଗୁଛେ। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁ। ଲାଇଟ୍ ପିଙ୍କ କଲର ଅଛେ, ତାର ସାଙ୍ଗେ ବ୍ଲୁ କଲର ଦେଖୁନ୍। ଏଟା ତାର ଆଞ୍ଚଲ ରହବା। ବଡିଟା ରହବା। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଅଛେ। ଆପଣ ନେଇ ପାରବେ। ତାରପରେ ଦେଖମା। ଏଟା ଗୋଟେ ବି ଦେଖୁନ୍, ଏଟା ବି 3000 ଭିତରେ ଅଛେ, ମେରୁନ୍ ଆଉ ୟେଲୋ। ୟେଲୋ ଆଉ ମେରୁନ୍ କଲର ଅଛେ। କମ୍ବିନେସନରେ ଅଛେ। ଏବେ 3000 ଭିତରେ ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଲେଖେ ଦିଶୁଛେ, ଲେକିନ୍ 3000। 3000 ଭିତରେ ହିଁ ଆସବା। ଭିତରେ ଦେଖୁନ୍, କେନ୍ତା ଶାଢ଼ୀ ଦେଖୁନ୍। ସୁନ୍ଦର ଲାଗବା। ଜଲଦି ଜଲଦି ଆସୁନ୍ ତାଙ୍କର ଦୁକାନକେ, ଯାହାର ଦରକାର ଅଛି ବିହାଘରିଆ, ବଡ଼ଘରିଆ, ବହୁତ ହି ଶସ୍ତା ଦାମରେ ତାଙ୍କର ଦୁକାନରୁ ନେଇ ପାରବେ। ଆପଣଙ୍କୁ ପୁରା ପୋଷାବା, ଏତ୍କି ବଢ଼ିଆ ରେଟ୍ ଲାଗ୍ସି ତାଙ୍କର ଦୁକାନରେ। ଏଇଟା ଗୋଟେ ଦେଖୁନ୍, ପିଙ୍କ ଆଉ ବ୍ଲୁରେ ବି ଅଛି ଆଉ ଲାଇଟ୍ କଲରରେ ବି ମିଲନ ମିଲନ କାମ ହେଇଛେ ମଝିରେ। ଦେଖୁନ୍, ଏଇଟା ତାର ଆଞ୍ଚଲ। ତାର ବଡିଟା। ଏଇଟା ତାର ଫୁଲ ବଡିଟା। ଆପଣ ନେଇ ପାରବେ। ତାରପରେ ଦେଖମା। ଏଇଟା ୟେଲୋ କଲରରେ। ନାନୀ, ଥାମ୍, ଶାଢ଼ୀ କେତେଟା ଦିଅ। ଏଇଟା ଦେଖୁନ୍। ଟେରାକୋଟାର ଚକ୍ର ଡିଜାଇନ ଅଛି, ୟେଲୋ କଲରରେ ଅଛି। ଆଗକେ ଗୁରୁବାର ବି ଆସୁଛେ, ଦେଖୁନ୍, କେତେ ଗୁରୁବାର ଲାଗି ବି ଯିଏ ନେବେ। ବହୁତ ସୁନ୍ଦର ଲାଗବା ଶାଢ଼ୀଟା। 4000 ଭିତରେ ଆସବା ଦେଖୁନ୍। ଏଇଟା ଦେଖୁନ୍, ମାତ୍ର 4000 ଭିତରେ ଆସବା ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଏଇଟା ଆଞ୍ଚଲ, ଏଟାର ବ୍ଲାଉଜ ପିସ୍ ଏଟା ଆସବା ଦେଖୁନ୍। ରଷ୍ଟ କଲରରେ। ଆଉ ବଡି ଦେଖୁନ୍, କିଛି ଚିନ୍ତା ପୁରା କେଡ଼େ ବଡ଼ ଶାଢ଼ୀ ଲେଖା ଦେଇଛେ ଦେଖୁନ୍, 4000 ଭିତରେ ଆସବା। ପୁରା ପାଟ ଲେଖା ଟେରାକୋଟା ଡିଜାଇନ ହେଇଛେ ଏଇଟା ଦେଖୁନ୍। ହଁ। ଉପରେ ତଲେ ମଝିରେ ରାଉଣ୍ଡ ଟେରାକୋଟା ହେଇଛେ। ତାପରେ? ଆଉ ଗୋଟେ ଦେଖୁନ୍, ପିଙ୍କ ସାଙ୍ଗେ ବ୍ଲୁ। ପିଙ୍କ ବ୍ଲୁ କମ୍ବିନେସନରେ ଅଛେ। 3000 ଭିତରେ। ଦେଖୁନ୍, ମାତ୍ର? ମାତ୍ର 3000 ଭିତରେ। 3000 ଭିତରେ ଦେଖୁନ୍, ଆପଣମାନେ ନେଇପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ଆଉ କେତେ ବଢ଼ିଆ ଲାଗୁଛେ ବି। ଦେଖୁନ୍, ଆପଣମାନେ ନେଇପାରବେ 3000 ଭିତରେ। ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ଖାସ୍ ବିହାଘରିଆ ସ୍ପେଶାଲ ଏଟା। 4-5000 ଭିତରେ। ତାପରେ ଦେଖମା। ତାପରେ ଦେଖୁନ୍, ଆଉ ଗୋଟେ ଅରେଞ୍ଜ କଲର ଉପରେ। ଅରେଞ୍ଜ କଲର ଉପରେ ଅଛି, ଦେଖୁନ୍, ଏଟା ଗୋଟେ। ଅରେଞ୍ଜ ଆଉ ବ୍ଲୁ ଅଛି। ଅରେଞ୍ଜ ଆଉ ବ୍ଲୁ କମ୍ବିନେସନରେ ଲାଇଟ୍ କଲର କେତେ ବଢ଼ିଆ ସୁନ୍ଦର ଦିଶୁଛେ। ମଝିରେ ଦେଖୁନ୍, ଝୁଟି ଡିଜାଇନ ହେଇଛି ଏଟା। ଏଟା ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ଦେଖୁନ୍, ବ୍ଲାଉଜ ପିସ୍ ଆସବା। ତାର ବଡିଟା ଦେଖୁନ୍। ଏଟା ତାର ବଡିଟା ଦେଖୁନ୍। 4000 ଭିତରେ ଆସବା ଏଇ ଶାଢ଼ୀ। ଏଟା ଦେଖୁନ୍, ମାତ୍ର 4000 ଭିତରେ ଆସବା ୱିଥ୍ ବ୍ଲାଉଜ ପିସ୍। ଆଜିର ଭିଡିଓ ଖାଲି ବଜେଟ ରହେବା, ନେକ୍ସଟ ଭିଡିଓଟା କ୍ୱାଲିଟି ବାଲା କଲେକ୍ସନ ରହେବା, ସେଟା ଦାମକିଆ ରହେବା। ଏଟା ଦେଖୁନ୍, ଗମଲା ଡିଜାଇନ, ଡବଲ ସପ୍ତାରେ ଅଛି, ପୁରା ବଜେଟରେ ଆସି ଶାଢ଼ୀ। ବଜେଟରେ। ଆର ଭିଡିଓଟେ ଖାଲି ଦେଖାବାର ବି ଲାଗସି, ସାଙ୍ଗେ ସାଙ୍ଗେ ବୁକିଂ ହେଇଯାସି ଶାଢ଼ୀଟା। ଫାଷ୍ଟ ବୁକିଂ ଏ ଶାଢ଼ୀଟା ଆସି। ଏଟା ଦେଖୁନ୍ ଆଁଚଲ। ଆଁଚଲ, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଏଟାର ଦେଖୁନ୍, ଧଡ଼ି କାମ କାମ ବି ହେଇଛି ଏଟା ଦେଖୁନ୍। 5000 ଭିତରେ। ମାତ୍ର 5ରୁ 5.5 ଭିତରେ। 5500 ଭିତରେ ଆସବା ଏଟା କଲେକ୍ସନଟା। ଆପଣ ଏକ୍ସାକ୍ଟ ପ୍ରାଇସ୍ ଜାନବାର୍ ଲାଗି ତାଙ୍କ ଦୁକାନକେ ଆଇବାର ପଡବା କି ନା ତ ଅନଲାଇନ ପଚରାବେ ବେଲେ ଆପଣଙ୍କୁ କହିଦିଆ। ତଲ୍ ଉପର ସପ୍ତା ଅଛି ଦେଖୁନ୍, ଡବଲ ସପ୍ତା। ଡବଲ ସପ୍ତାରେ ଅଛି। ଏଇଟା ବି ବଢ଼ିଆ ଲାଗ୍ସି ଶାଢ଼ୀଟା। ଏଇଟା ଦେଖୁନ୍ ଆଁଚଲ। ପିନ୍ଧଲେ ବହୁତ ସୁନ୍ଦର ଦିଶେ। ଏଇଟା ବି ଦେଖୁନ୍ ତାର ଆଁଚଲ, ଏଥିରେ ବ୍ଲାଉଜ ପିସ୍ ଆସବା ଏଇଟା। ତାର ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। 5 ଭିତରେ ଏଇଟା ବି, 4। ଏଇଟା ଦେଖୁନ୍, ମାତ୍ର 5000 ଭିତରେ ଆସବା ଏଇଟା। ଏଥିରେ ଆଉ ଗୋଟେ ଦେଖୁନ୍ କଲର ଅପସନ୍, ସେମ୍ ଶାଢ଼ୀ ଅଛି। କଲର ଅପସନ୍ ଦେଖୁନ୍, ମେରୁନ୍ କଲର। ଆଁଚଲ, ଆଉ ବଡି ଦେଖୁନ୍। ବଡିଟା ଦେଖୁନ୍। ଡବଲ ସପ୍ତାରେ ଅଛି ଏଟା ବି। ଡବଲ ସପ୍ତାରେ। ଆଉ ଗୋଟେ ଦେଖୁନ୍, ଲାଇଟ୍ କଲର ଉପରେ ଦେଖୁନ୍, ପୁରା ଅଫିସିଆଲ ପ୍ୟାଟର୍ନରେ ଅଛି। ବଢ଼ିଆ ଲାଗୁଛେ ଶାଢ଼ୀଟା। ବହୁତ ହି ବଢ଼ିଆ ଲାଗବା କଲେକ୍ସନଟା। ପୁରା ୟୁନିକ୍ ଲାଗବା ଯେ ବି ପିନ୍ଧିଥିବେ। ଲାଇଟ୍ କଲରରେ ଅଛି। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲଟା ଦେଖୁନ୍। ତାର ବଡିଟା ଦେଖୁନ୍, ଫୁଲ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା। 5ରୁ 5.5। ଏଟା ଦେଖୁନ୍, 5500 ଭିତରେ ଦେଖୁନ୍ କେତେ ପ୍ରିମିୟମ କଲେକ୍ସନ ଆଉ କେତେ ବଢ଼ିଆ ସଫା କାମ ଅଛି। ଦେଖୁନ୍ କେତେ ବଢ଼ିଆ ଲାଗୁଛେ କଲେକ୍ସନ, ଆପଣମାନେ ନେଇପାରବେ। ତାପରେ ଦେଖମା। ତାପରେ ଦେଖମା ଥାନ ଶାଢ଼ୀ କେତେଟା। ପେପର ବର୍ଡର ଥାନ କଲେକ୍ସନ ତାକରନୁ କେତନି କେତେ ଅଛି, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ କେବେ କଭର ହି କରି ନା ପାରୁ, ସେଥିଲାଗି ବୋଲେ ଆମେ ସେକ୍ସନ ୱାଇଜ ଭିଡିଓ ମାନେ ବନଉଛୁ। ଏଟା ଦେଖୁନ୍। ଆଜିର ସବୁ ରହେଲା 5000, 6000 ଭିତରେ ବଜେଟର ଶାଢ଼ୀ। ଦେଖୁନ୍। ଏଟା ପେପର ବର୍ଡର। 3ରୁ 4 ଭିତରେ ଆସବା ଦେଖୁନ୍। 3ରୁ 4 ଭିତରେ ଆସବା ଦେଖୁନ୍, ପେପର ବର୍ଡର ଥାନ, ନୂଆ ନୂଆ ଡିଜାଇନ ଆସିଯାଇଛି ଏଟା ମାନେ ସବୁ ବିହାଘରିଆ ସ୍ପେଶାଲ। ଦେଖୁନ୍, ବ୍ଲାକ୍ କଲର ଧଡ଼ି ଆଞ୍ଚଲ ଅଛି ଏଥିରେ। ଏଟା ଦେଖୁନ୍ ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ବି ରହିଛି, ପ୍ରାୟ ସମସ୍ତେ ଜାଣିଛନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କ୍ରସ୍ କ୍ରସ୍ ଡିଜାଇନରେ ଅଛି, ବଢ଼ିଆ ଲାଗୁଛେ ଏଟା ବି। ଆଉ ଗୋଟେ ଦେଖୁନ୍, ଗ୍ରୀନରେ ଅଛି। ମଝିରେ ପ୍ଲେନ୍ ଡିଜାଇନରେ ହବା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଏଟା ହେଲା ଫୁଲ ବଡିରେ ଦେଖୁନ୍। ସୁନ୍ଦର ଲାଗୁଛେ ଏଟା ବି, ଏଥିରେ ବି ବ୍ଲାଉଜ ପିସ୍ ରହିବା। ଏଟା 3500 ଭିତରେ ଆସବା। ମାତ୍ର 3500 ଭିତରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା। ଏଟା ବି ଦେଖୁନ୍, ତାର କଲର ଅପସନ୍ ଅଛି। ସେମ୍ ପ୍ରାଇସ୍ ରହିବା। ଏଟା ବି 3500 ଭିତରେ ଆସବା ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ଏଟା ତାର ଆଞ୍ଚଲ, ଏଥିରେ ବି ବ୍ଲାଉଜ ପିସ୍ ଅଛି। ଆଉ ଏଟା ହେଲା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଏଟା ଗୋଟେ ଦେଖୁନ୍, ବଜେଟ ଫ୍ରେଣ୍ଡଲି ସମ୍ବଲପୁରୀ ଶାଢ଼ୀ। ସନଫ୍ଲାୱାରରେ ଦେଖୁନ୍ ପେପର ବର୍ଡର ଥାନ, ଏଟା ଡିଜାଇନର ଶାଢ଼ୀ। ଏଟା ସବୁ ଜାଗାରେ ଦେଖବାର୍ ଲାଗି ନାଇଁ ମିଲେ, ଏଟା ଦେଖୁନ୍ ଭାଇରାଲ କଲେକ୍ସନ। ତଲେ ଟେରାକୋଟାର କାମ ହେଇଛେ। ଏଥିରେ ବ୍ଲାଉଜ ପିସ୍ ଅଛି, ତାର ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍, ଟେରାକୋଟାର। ଲାଗୁଛେ ଦେଖୁନ୍, ବଡ଼ ଶାଢ଼ୀ ଏନ୍ତାନ କାମ ହେଇଛେ। ପୁରା ଫିନିସିଂ ବି ବହୁତ ହି ବଢ଼ିଆ ଅଛେ। ଆଉ ବଡି ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ, ଆପଣ ନେଇ ପାରବେ। ଜବରଦସ୍ତ ଲାଗୁଛେ କଲେକ୍ସନଟା। ତାପରେ ଦେଖମା। ଏଟା ଗୋଟେ ଦେଖୁନ୍, ଗ୍ରୀନ ସାଙ୍ଗେ ମେରୁନ୍ କମ୍ବିନେସନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ, ସ୍ୱସ୍ତିକରେ ହେଇଛେ ଆଞ୍ଚଲଟା ବି। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଫୁଲ ଫୁଲ ଡିଜାଇନରେ। ବହୁତ ହି ସୁନ୍ଦର କଲେକ୍ସନ। ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଆଉ କଲେକ୍ସନ ତ ବେଶୀ ନାଇନ, ଆପଣ ଭିଜିଟ କଲେ ସବୁ କଲେକ୍ସନ ଦେଖି ପାରବେ। ଏଟା ଆଞ୍ଚଲ। ଆଞ୍ଚଲ ବି କେତେ ବଢ଼ିଆ ଲାଗୁଛେ। ଆଉ ଚାର ଧଡ଼ି ମାଛରେ ଅଛେ, ଦେଖୁନ୍। ଡିଜାଇନରେ ଅଛି, ଦେଖୁନ୍, ଏଟା ମାଛ ହେଇଛେ। ଆଞ୍ଚଲ ମଝିରେ ଏଟା ମାଛର ଡିଜାଇନ। ମାଛର ଡିଜାଇନଟେ ଅଛି। ପତର ବାଇ ମାଛ ବାଇ ବି ଦିଶୁଛି। ମାଛ ଏ। ବଡିଟା ଦେଖୁନ୍। ଆଉ ବଡି ଦେଖୁନ୍, ପୁରା ସେ ଲହରିଆ ସପ୍ତା ଟାଇପର ଦେଖୁନ୍, ମାଛ ଧଡ଼ି, ଧଡ଼ି କମ ଥାଇକି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, ପୁରା ହେଭି କ୍ୱାଲିଟିର ଶାଢ଼ୀ ବାଇ ଲାଗୁଛେ। ଆପଣମାନେ ଏଟା ବଜେଟରେ ନେଇ ପାରବେ। ଆଉ ଗୋଟେ ଏଇଟା ଦେଖୁନ୍, ୟେଲୋ ବ୍ଲାକ୍ ରେ ବଢିଆ ଲାଗୁଛେ। ଛୋଟ ଛୋଟ ମାଛ ଡିଜାଇନ ହେଇଛେ। କେନ୍ତା ଦିଶୁଛେ ଦେଖୁନ୍, ପୁରା ନୂଆ ଡିଜାଇନ। ସପ୍ଟାର ଡିଜାଇନ ହେଇଛେ ଦେଖୁନ୍। ଦେଖୁନ୍, ଆଁଚଲଟା ସାରା ଖାଲି ମାଛ ଅଛି କାମ। ଏଇଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଯିଏ ଦେଖବା ପହଲା ବୁକିଂ କରିଦେବା, ଏତ୍କି ବଢିଆ ଲାଗୁଛେ। 4000, 4500 ଭିତରେ ଆସବା। ଏଇଟା 4000ରୁ 4500 ଭିତରେ ଆସବା। ଦେଖୁନ୍, କେତେ ବଢିଆ ସୁନ୍ଦର କଲେକ୍ସନଟେ। ଆପଣମାନେ ତାର ସବୁ ପ୍ରାଇସ୍, ଏଇ ସବୁ ଶାଢ଼ୀର ପ୍ରାଇସ୍ ଆପଣମାନେ ଫୋନ କରି ପଚାରି ପାରବେ, କି ନା ତ ତାଙ୍କର ଦୁକାନକେ ଆସିକି ସବୁ ପ୍ରାଇସ୍ ଜାନି ପାରବେ। ଆଉ ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ଆପଣମାନେ ଅନଲାଇନ ମଗେଇ ପାରବେ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଆଉ ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ଆପଣଙ୍କୁ ପୁରା ଡିଟେଲ ପ୍ରାଇସ୍ ବତେଇ ଦିଆହେବା। ତାରପରେ ଆପଣମାନେ ପେମେଣ୍ଟ କରିକି ଆପଣମାନେ ଅନଲାଇନ ଏଟା ମଗେଇ ପାରବେ, କି ନା ତ ତାଙ୍କର ଦୁକାନକେ ଆସିକି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା, ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣମାନେ ଆସୁନ୍ ଆଉ ତାଙ୍କର ଦୁକାନରୁ କଲେକ୍ସନ ନେଇକି ଯାଉନ୍। ତ ଏଟା ଥିଲା ଆଜିର କଲେକ୍ସନ, ବଜେଟରେ ଥିଲା। ଆଉ ନେକ୍ସଟ ଭିଡ଼ିଓରେ ଯେନ୍ଟା ଆପଣମାନେ ଦେଖିବେ, ସେଟା ଥିବା 6000 ନୁ ଉପରକେ, 5000, 6000 ଉପର ରେଞ୍ଜରେ ଥିବା, ଆଉ ସେଟା ବେଷ୍ଟ କ୍ୱାଲିଟିର କଲେକ୍ସନ। 20,000 ଭିତରେ ଦେଖାମା। ସେଟା ଥିବା ସେ କଲେକ୍ସନ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।